ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଏଟା କଳା ସୁର୍ଷ ଚାମଚେ ଆଉ ଧଳା ସୁର୍ଷ 2 ଚାମଚ ଦେଇଛେଁ। ଏଟା ପାଣିରେ ଟିକେ ବତୁରେଇ ଦଉଛେଁ। ଘଣ୍ଟେ ବତୁରି ଗଲା, ଟିକେ ବେଳ ବତୁରି ଗଲା ପରେ କଞ୍ଚା ମିର୍ଚା ଆଉ ଲେସୁନ୍ ଦେଇକରି ବାଟିଦେମା। ଏଟା ବାରିଆଡ଼ୁ ବାଇଗଣ ଚାରିଟା ବି ଆଣିଥିଲି। ଦେଖୁନ୍, ଆଜି କଡି ପୁର୍ଗା କର୍ମା। ଯେତ୍କି କଡି ନେଇଛେଁ, ପିଆଜ୍ ହେତ୍କି ଦେଇଛେଁ, ପାତଲ୍ଘଣ୍ଟା ହେତ୍କି ବି ଦେଇଛେଁ, କଞ୍ଚା ମିର୍ଚା ତିନିଟା ଦେଇଛେଁ। ଆଉ କେନ୍ତା କରୁଛେଁ ଦେଖୁନ୍, ସବୁକେ ଗୁଟେନେ ମିଶେଇଦେମି। ଦେଖୁନ୍, ସବୁକେ ଏଟା ଦେଇଦେଲି, ଯେତ୍କି ଲାଗ୍ବା ଲୁଣ, ହଲ୍ଦି ସବୁ ଦେଇଦେମି। ଦେଖୁନ୍, ଇଟା ହଲ୍ଦି ଦେଇଦେଲି। ହେଟା ହଲ୍ଦି ବେଶୀ ନାଇଁ ଦେଇ, ଯେତ୍କି ଲାଗ୍ବା ଠିକ୍ ନର୍ମାଲ୍ ଦେଇଛେଁ। ଲୁଣ ବି ଯେତ୍କି ଲାଗ୍ବା ଦେଇଛେଁ। ଆଉ ତାପରେ ସୁର୍ଷ ବାଟିଥିଲି ଯେନ୍, ହେଟାକେ ସବୁକେ ଦେଇ ଦଉଛେଁ। ଦେଖୁନ୍, ଆମର୍ ସମ୍ବଲପୁରିଆ ମାନେ ଇଟା କରିକି ବହୁତ୍ ଖାଏସନ୍। ଆଗ ବହୁତ୍ କରି ଖାଉଥିଲେ, ଇହାଦେ କିଏ ସଉକ୍ରେ କରୁଛନ୍। ମୁଇଁ ଇଟା ବହୁତ୍ ଦିନ୍ ପରେ ଆଜି କରୁଛେଁ। ସାନି ଦଉଛେଁ। ଇଟା କେତେ ପାଣି ଲାଗ୍ବା ଦେଖୁଛେଁ। ଆମ୍ବୁଲ୍ ଦେଇଥିଲେ ତ ପାଣି ଦେବାକେ ବେଶୀ ଲାଗିଥିତା, ପାତଲ୍ଘଣ୍ଟା ଦେଇଛେଁ, ହେଥିର୍ଲାଗି ସାନିକି ଦେଖି ଦଉଛେଁ। ପାତଲ୍ଘଣ୍ଟାରୁ ଫେର୍ ପାଣି ବାହାରବା ନା, ହେଥିର୍ଲାଗି ବେଶୀ ପାଣି ଦେଲେ ଭଲ୍ ନାଇଁ ଲାଗେ। ହେତ୍କି ପାଣି ଦେମି, ଆଉ ନାଇଁ ଦିଏ, କି ଆଉ ଟିକେ ଲାଗ୍ବା ହେଲେ ଦେମି। ତାପରେ ଇଟା ସୁର୍ଷ ତେଲ ଦେଖ ଦେଇଦେମି, 2-3 ଚାମଚ ବାଗିର୍ ପୁରା ଦେମି ସୁର୍ଷ ତେଲ। ଟିକେ ସୁର୍ଷ ତେଲ ଦେଲେ ଭଲ୍ ଲାଗ୍ସି ଇଟା। ଭଲ୍ କି ଟିକେ ସୁର୍ଷ ତେଲ ଦେଇଦେମି ଉପରେ ଖାଲି। ଦେଖୁନ୍। ଟିକେ ପାଣି ଲାଗ୍ବା ବାଗିର୍ ଲାଗ୍ଲା କାଏଁ ଦେଇ ଦଉଛେଁ ଇଟା। ବେଶୀ ପାଣି ନାଇଁ ଦେମୁ ଇଟା। ବେଶୀ ପାଣି ଦେଲେ ପାତଲ୍ଘଣ୍ଟାରୁ ପାଣି ବାହାରବା ନା। ଆମ୍ବୁଲ ଦେଇକି କରସନ୍, ମୁଇଁ ପାତଲ୍ଘଣ୍ଟା ଦେଇକି କରିଛେଁ। ଆମ୍ବୁଲ ଦେଇ ବି କରସନ୍, ପାତଲ୍ଘଣ୍ଟା ଦେଇ ବି କରସନ୍, ଦୁଇଟା ଦେଇକି କରସନ୍। ଇଟା ପୁରା ହାଇରେ ଇଛେନକା ବସେଇଦେମି ଟିକେ। ଦେଖୁନ୍, ଇଟା ବସେଇଦେଲି। ଆଗ ତ ବହୁତ୍ ଲୁକେ ଇଟା କରିକି ଖାଉଥିଲେ, ପନିପରିବା ନାଇଁ ମିଳୁଥିଲା ଯେ, କିନ୍ତୁ ଆଜିକାଲି ତ ମିଳୁଛେ। ଇଟା ସଉକ୍ରେ କେବେ କେବେ କରିକି ଖାଇବାକେ ପଡ଼୍ସି। ଦେଖୁନ୍, ଇଟା ଫୁଟିଗଲାନ ପୁରା, ପୁରା ଫୁଟିଗଲାକେ ହେଟା ମୁଇଁ ସିମ୍ କରିଦଉଛେଁ। ଭିତରେ ସେ ସବୁଟା ସିଝବା ନା, ପାଣି ନାଇଁ ଦେଇ ପାତଲ୍ଘଣ୍ଟାର, ଆଉ ଯେତ୍କି ଟିକେ ପାଣି ଦେଇଛେଁ, ଅଧା ଗିନା ବି ପାଣି ନାଇଁ ଦେଇଥିମି। ଦେଖୁନ୍, ଇଟା ସବୁ ସିଝବା। ଦେଖଲି ଟିକେ ହେଟା ଭାଇ ଲଟ୍କି ଯିବା ବୋଲିକିରି। ଦେଖୁନ୍, ଏଟା ପୁରା ସିମ୍ ବନ୍ଦ କରିଦେଲି, ହେଇଯାଇଥିଲାନ। ଦେଖୁନ୍, ଇଟା ଆଜି ଆମର୍ ଖାଏବାର୍। ବାରିଆଡ଼ୁ ବାଇଗଣ ଆଣିଥିଲି, ଦେଖେଇଥିଲି, ହେଟା ବାଇଗଣ ଭାଜିଛେଁ, କଡି ହେଟା ପୁର୍ଗା କରିଛେଁ। ଆମର୍ ସମ୍ବଲପୁରିଆ କଡି ପୁର୍ଗା ବୋଲସନ୍ ଇଟା। ପତ୍ରରେ ପୁଡ଼ାସନ୍। ଆଜିକାଲି ଚୁଲ୍ହିରେ କାଇଛେ ଯେ ଚୁଲ୍ହିରେ କରବ, ହେଥିଲାଗି ଇଥି।